ଜୁହାର ଦର୍ଶକ ବନ୍ଧୁ। ଯେନ୍ ଆଜ୍ଞାମାନେ, ଯେନ୍ ମୋର୍ ନବଯୁବକ ଭାଇ ବହେନ୍ ମାନେ, ମୋର୍ ବଡ଼ ବଡ଼ଖା ମେନ୍ତା ଲୋକ୍, ମୋର୍ ଗୁରୁ ଗୁରୁଜନ ମଣ୍ଡଳୀ ମାନେ ଆପଣଙ୍କର ବହୁମୂଲ୍ୟ ସମୟଟେ ବାହାର କରି କରି ଇ ଭିଡିଓକେ ଦେଖୁଛନ୍, ଦୟାକରି ଶେଷ ତକ୍ ଦେଖବେ ବୋଲିକରି ଆପଣମାନଙ୍କର ଠାନେ ମୋର୍ ଅନୁରୋଧ ରହୁଛେ ଯେ ଗୁଟେ ପଟେ ସରକାର 800 ଟଙ୍କା ଚାଷୀର ଆୟ ବୃଦ୍ଧି କଲୁ ବୋଲି କୁଇଣ୍ଟାଲ ପ୍ରତି ଇନପୁଟ ସବସିଡି 800 ଟଙ୍କା ବଢ଼େଇ ନେଲେ, ଆର୍ ଗୁଟେ ପଟରେ ଯଦି ଦେଖମା, ସାରର ରେଟ୍ ବି ପର ପ୍ୟାକେଟ 800 ଟଙ୍କା ବଢ଼ିଗଲା। ମୋର୍ ପ୍ରିୟ ଦର୍ଶକ ବନ୍ଧୁ, ଯେ ଯେନ୍ ଗ୍ରୋମୋର ଆମେ କାଲି 6 ମାସ ତଲେ ପାଉଥିଲା ଆମେ 1450, 1500 ଟଙ୍କାରେ, ଆଜ୍ ସେଟା 2500 ଟଙ୍କା, 2200 ଟଙ୍କା ପଡୁଛେ। ଯେନ୍ ୟୁରିଆ ପ୍ୟାକେଟ ସରକାରୀ ମୂଲ୍ୟ ଥିଲା 266 ଟଙ୍କା, 300 ଟଙ୍କା, 350 ଟଙ୍କାରେ ଆମେ ପାଉଥିଲା, ସେଟା ବର୍ତ୍ତମାନ 500 ଟଙ୍କା ପଡୁଛେ। 20 20 0, 2100 ଟଙ୍କା ପଡୁଛେ। ଯେନ୍ ପ୍ରକାରର ସାରର ରେଟ୍ ହେଲାନ, ଚାଷୀ ଗୁଟେକେ ଚାଷ କରବାରଟା ଇହାଦେ ମୁସ୍କିଲ ହେଇଯିବା ଆଜ୍ଞା। 3100 ଟଙ୍କାରେ ଧାନ ବିକଲେ ବି ଚାଷୀକେ ଆର୍ ନାଇଁ ପୁଷେ ଆଜ୍ଞା। ଆର୍ ସିଧାସଳଖ ସାଫ ସୁତରା କଥା କହେବାରକେ ଗଲେ 1500 ଟଙ୍କାକେ ଖସି ଯାଇଛେ ଧାନର ରେଟ୍। 1500-1600 ଟଙ୍କାନୁ କେହେ ଅତକା ବିକି ନାଇଁ ପାରବାର, ଯେନ୍ ଅବସ୍ଥା ବରଗଡ଼ ଜିଲ୍ଲାରେ ଚାଷୀର ହେଇଛେ ଆଜ୍ଞା, କହେଲେ ନାଇଁ ସରେ, ଗୁଲଗୁଲା କଥା ହେ ସେଟା। ବର୍ତ୍ତମାନ ବି ଧାନ ମଣ୍ଡି ବନ୍ଦ ହେଲା ପରେ ବି ଲକ୍ଷ ଲକ୍ଷ ପ୍ୟାକେଟ ବିଭିନ୍ନ ଧାନ ମଣ୍ଡିରେ ଧାନ ପଡ଼ି ଯାଇଛେ। ଚାଷୀର ଅବସ୍ଥା କେତନି କେତେ ହେଇଗଲାନ, କାଁ କରି ହେଇଗଲାନ? ଆମର ଭିତରେ ଏକଜୁଟ ନାଇନ ଆଜ୍ଞା, ଏକଜୁଟ ନାଇନ, ଚାଷୀର ଏକତା ନାଇନ ବୋଲିକରି ଆଜକା ଇ ଅବସ୍ଥା ହେଇଛେ। ବାର ବାର ଆମେ ଭିଡିଓ ମାଧ୍ୟମରେ ଆପଣମାନକୁ ଅନୁରୋଧ କରତେ ଲଉଛୁଁ, ଏକତାଟାକେ ବଲ ସଜଉନ୍ ଆଜ୍ଞା, ଏକତା ବଲ ସଜଉନ୍। ଜବ ତକ ଚାଷୀ ନିଜେ ତାର ସରକାର ନାଇଁ ଗଢ଼ବା, ହେତକି ଦିନ ତକ ପ୍ରତାରିତ ହେଉଥିବା, ହେତକି ଦିନ ତକ ସରକାରୀ ବିଧି ବ୍ୟବସ୍ଥାର ଅବହେଳା ଚାଷୀର ଉପରେ ଚାଲିଥିବା, ହେତକି ଦିନ ତକ ମିଲ ମାଲିକର ଅତ୍ୟାଚାର ଚାଲିଥିବା, କଟନୀ ଛଟନୀ ଆକାରେ। କୁଇଣ୍ଟାଲକ 5 କେଜି, 8 କେଜି, ବର୍ତ୍ତମାନ ବି ଗ୍ରାଉଣ୍ଡ ଜିରୋର ରିପୋର୍ଟ ଆଜ୍ଞା, କଟନୀ ଛଟନୀ ହଉଛେ। ସମକିରର ଦୁରାଚାର ଚାଷୀର ଉପରେ ହଉଛେ। ଯେନ୍ ରାଜନୀତିଆ ମାନକୁ ଭରସା ବିଶ୍ୱାସ କରିକରି ଆମେ ବିଧାନସଭାକେ ପଠେଇଛୁଁ, ସେମାନେ ବି ନୀରବ ଦ୍ରଷ୍ଟା ସାଜିଛନ୍ ଇହାଦେ ନିଜର କ୍ୟାରିୟର ଗଢ଼ବାର ଲାଗି ଆଜ୍ଞା। ଚାଷୀର ସାଙ୍ଗେ ଖାଲି ଜଣେ ଅଛେ ବୋଲେ ସେଟା ଭଗବାନ। କହେବାର ସୁରେ କହି ନଉଛନ୍ ଯେ ଚାଷୀ ଗୁଟେ ଅନ୍ନଦାତା ଏ ବୋଲିକରି। ସେହି ଅନ୍ନଦାତା ଆଜକା ଅବହେଳିତ ପ୍ରତାରିତ ଅବସ୍ଥାରେ ଅଛେ, ଇଚ୍ଛା ମୃତ୍ୟୁ ମାଗୁଛେ, ବିଷ ବୋତଲ ଧରିକରି ଜିଲ୍ଲାପାଳଙ୍କର ଅଫିସରେ ଠିଆ ହେଇଛେ। ଆପଣମାନଙ୍କର ସାମ୍ନାରେ ଆଜ୍ ଗୁଟେ ମୁଇଁ ପ୍ରତ୍ୟେକ ଚାଷୀ ପରିବାରକେ ଗୁଟେ ଫର୍ମୁଲା ଦେବାରକେ ଚାହୁଁଛେ ଆଜ୍ଞା, ଯେନ୍ଟା କି ଯେନ୍ ଦମ ଧରୁନ୍ ଆଜ୍ଞା, ଭିଡିଓକେ ସ୍କିପ୍ ନାଇଁ କରୁନ୍, ଦେଖୁନ୍, ଶେଷ ତକ୍ ଦେଖୁନ୍ ଯେ କମ୍ ଖର୍ଚ୍ଚା କରି କରି, ନାମୀ ଦାମୀ ସାର୍ ଆମେ ପ୍ରୟୋଗ ନାଇଁ କରି କରି କେନ୍ତା କରି ବେଶୀ ଅମଳ ପାଇ ପାରମା, ଯେନ୍ଟା କି ଗୁଟେ ପାଇଲଟ ପ୍ରୋଜେକ୍ଟ ହିସାବେ ମୁଇଁ ଗତ ଖରାଖେଡ଼ିରେ କରିଥିଲି। ଯେ ଆପଣମାନକୁ ମୋର୍ କଥା ଯଦି ସତ୍ ନାଇଁ ଲାଗୁଛେ, କେନ୍ସି 15-20 ଡିସମିଲିଆ ଡୁଲିଟାକେ ଆପଣ ନିଜେ ଟ୍ରାଏଲ କରିପାରବେ ମୋର୍ ଚାଷୀ ଭାଇମାନେ। ଯେ ଆମେ ଯଦି ଧାନ ଖଡ୍ଡି ବୁନୁଛୁଁ କି ଅଛରଉଛୁଁ କିମ୍ବା ଯଦି ରୁଛୁଁ ବେଲେ ବି, ପହଲା ନମ୍ବର କଥା ହଉଛେ, ଆପଣ ଅଳ୍ପ ପରିମାଣରେ ଚାଷ ଜମିରେ ପାଣି ରଖୁନ୍, ସାଥି ପେଟା କୁଲର ଦେବାରକେ ନାଇଁ ପଡ଼େ, 500 ଟଙ୍କା ପହଲା ବାଚିଗଲା ଆଜ୍ଞା। ଯେତେ ବି ଆପଣ ଦଉଛନ୍, ଗୁଟେ ୟୁରିଆ ପ୍ୟାକେଟ ସାଙ୍ଗେ ସାଥି ମିଶେଇ କରି ଯେନ୍ ଦଉଛନ୍, ମାଏଟ୍‌କେ ଟାନ୍ କରି ନଉଛେ, ଆର୍ ଏକର ପ୍ରତି 1000 ଟଙ୍କାର ଚାଷୀ ହେନ୍ଥେଇ ପଲେଇ ଯାଉଛେ। ଯେ ଧାନ ରୁଇବା, ଧାନ ଯେତେବେଲକେ ଆପଣମାନେ ରୁଛନ୍ ଆଜ୍ଞା, ସେହି ସମୟାକେ ଜମିରେ ଅଳ୍ପ ପରିମାଣରେ ପାଣି ରଖୁନ୍, ପୁରା ଶୁଖା ନାଇଁ କରୁନ୍, ଲଟା ନାଇଁ ଆକରେ ଆଜ୍ଞା। ପହଲା 1000ଟା ଟଙ୍କା ସେଭ୍ ହେଲା ଆପଣଙ୍କର। 2 ନମ୍ବରର ପ୍ରଶ୍ନ ହେଲା, ରୁଇବାର 8ରୁ 10 ଦିନ ଭିତରେ, ମନେ ରଖୁନ୍, ଧାନ ରୁଇବାର 8ରୁ 10 ଦିନ ଭିତରେ ଏକର ପ୍ରତି ପିରୁଆ 10ରୁ 15 କେଜି ସୁରସୋ ପିରୁଆ ଦେବେ ଆଜ୍ଞା। ଯଦି ସୁରସୋ ପିରୁଆ ଆଭେଲେବୁଲ ନାଇଁନ, ତ ଆପଣ ଟୋଲ ପିରୁଆ ବି ପ୍ରୟୋଗ କରିପାରବେ, ସୂର୍ଯ୍ୟମୁଖୀ ପିରୁଆ ବି ପ୍ରୟୋଗ କରିପାରବେ, କିନ୍ତୁ ସୁରସୋ ପିରୁଆଟା ବେଟର ରହେସି ଧାନ ଡୁଲିର୍ ଲାଗି। ଯେ ଆପଣ ଏକର ପ୍ରତି 10ରୁ 15 କେଜି ପିରୁଆ ଦେବେ, ସୁରସୋ ପିରୁଆ। ତାର ସାଙ୍ଗେ ସାଙ୍ଗେ ଜମେନ୍ ଗୁର୍ ହଉ କି ଗୁର୍‌କେ ଆଜ୍ଞା, ଯେନ୍ଟା ନାମୀ ଦାମୀ ହ୍ୟୁମିକ୍ ଏସିଡ୍ ହିସାବେ ଆପଣ ଆନୁଛନ୍, ସେଥିରୁ ବି ବେଶୀ ଭଲ୍ ରିଜଲ୍ଟ ଦେବା। ଗୁର୍ 2ରୁ 2.5 କେଜି, 3 କେଜି ଦେଇ ପାରଲେ ଭଲ୍। ୟୁରିଆ ସାଙ୍ଗେ ସାନି ନେବେ ଆର୍ ଏକର ପ୍ରତି ଗୁଟେ ପାକେଟ ୟୁରିଆ ସାଙ୍ଗେ 10 କେଜିର ପ୍ରୟୋଗ, 10ରୁ 15 କେଜି ପିରୁଆ ମାରବେ ଆଜ୍ଞା ଗୁଡ଼କେ ମିଶେଇ କରି। ତାର୍ ପରେ ପରେ ଠିକ୍ ପହଲା ଡୋଜର 25 ଦିନ ପରେ ପୁଣି ସେହି ୟୁରିଆ। ବର୍ଷା ଦିନରେ ଉପରୁ ଯେନ୍ ପାଣି ବର୍ଷା ହଉଛେ, ସେଥିରେ ନାଇଟ୍ରୋଜେନର ପରିମାଣ କେତନି କେତେ ରହୁଛେ। ୟୁରିଆ କମ୍ ଦେଲେ ବି ଚଲବା, କିନ୍ତୁ ଖରା ମାସେ ଜରୁରୀ ଏ। ବର୍ଷା ମାସେ 2 ନମ୍ବର ଡୋଜରେ ଆପଣମାନେ କରବେ, ଯେନ୍ଟା କି ଆମେ କାଣା କରଛୁଁ, ଗ୍ରୋମୋର ଦଉଛୁଁ, ଗୁଟେ ପ୍ୟାକେଟକେ 2500, 3000 ଟଙ୍କା ପଡୁଛେ, 20 20 ଜିରୋ ଦଉଛୁଁ ଆଜ୍ଞା, 2100, 2200 ଟଙ୍କା ପଡୁଛେ। କିନ୍ତୁ ମୁଇଁ ଆପଣଙ୍କୁ 1000ଟା ଟଙ୍କା ଭିତରର ବଜେଟ ଦେଇନେଲି। ପହଲା ଡୋଜରେ 1000ଟା ଟଙ୍କା ଖର୍ଚ୍ଚ ଆସଲା। 2 ନମ୍ବର ଡୋଜରେ ପିରୁଆ 5 କେଜି ଦେବେ, ସୁରସୋ ପିରୁଆ 5 କେଜି ଦେବେ, ଗୁଡ଼କେ ପୁଣି 2 କେଜି ଦେବେ। ଆର୍ ତାର୍ ସାଙ୍ଗେ ସାଙ୍ଗେ ଆମର ଇ ଅଞ୍ଚଳରେ ପ୍ରତ୍ୟେକ ଜମିରେ ଜିଙ୍କର ଅଭାବ ରହୁଛେ। ଜିଙ୍କ 5ରୁ 10 କେଜି ଏକର ପ୍ରତି ଦେବେ ଆଜ୍ଞା, 10 କେଜିକେ 500 ଟଙ୍କା ପଡ଼ବା। ଇ ହିସାବେ ଆମେ ଯଦି କଲା ବେଲେ ବି 750 ଟଙ୍କା ବ୍ୟବହାର ହଉଛେ। ଆର୍ ସେହି ସମୟକେ 2 ନମ୍ବର ଡୋଜରେ ଆପଣମାନେ କ୍ଲୋରୋପାଇରିଫସ୍ 1 ଲିଟର ମିଶେଇ ନେବେ ଆଜ୍ଞା, ୟୁରିଆ ସାଙ୍ଗେ ମିଶେଇ ନେବେ। ଗଏଁଠ ପୋକ୍ ଆର୍ ନାଇଁ ଲାଗେ। 300, 350 ଟଙ୍କା ପଡୁଛେ 1 ଲିଟର କ୍ଲୋରୋପାଇରିଫସ୍। ତ ଇଟା ବି 1000 ଟଙ୍କା ଭିତରେ ହିଁ ଖର୍ଚ୍ଚ ଆସୁଛେ, 1000 ଟଙ୍କା, 1000 ଟଙ୍କା ଆଜ୍ଞା। ଆର୍ ଆପଣଙ୍କୁ ସାର୍ ଦେବାର୍କେ ନାଇଁ ପଡ଼େ ମୋର ପ୍ରିୟ ଦର୍ଶକ ବନ୍ଧୁ, କୌଣସି ପ୍ରକାର ସାର୍ ଦେବାର୍କେ ନାଇଁ ପଡ଼େ। ଯଦି କାଣ୍ଡ ବିନ୍ଧା ଲାଗୁଛେ, ଗଏଁଠ ପୋକ୍ ଲାଗୁଛେ ଆଜ୍ଞା, ସେ ହିସାବେ ଦୁକାନ ବାଲାନୁ ପଚରେଇ କରି ଆପଣ ସ୍ପ୍ରେ କରି ପାରବେ। କିନ୍ତୁ ସାର୍ ଯେନ୍ ଆମେ କେତନି କେତେ ଦଉଛୁଁ, ଏକରେ ଜମି ବଞ୍ଜର ହଉଛେ, ଯେନ୍ ପରିମାଣରେ ଆମେ ସେଇ ଜିନିଷକେ ଖର୍ଚ୍ଚ କରଛୁଁ, ଆମର ଆମଦାନୀ ସେତକି ହେଇ ନାଇଁ ପାରବାର୍, ଯଦ୍ୱାରା କି ଚାଷୀର ଦୁରାବସ୍ଥା ହେଇଯାଉଛେ। ମୋର୍ କଥା ଯଦି ଆପଣଙ୍କୁ କିଛି ମିଛ ଲାଗୁଛେ, ଆପଣଙ୍କର ଡୁଲି ମାନକେ ପାଇଲଟ ପ୍ରୋଜେକ୍ଟ ହିସାବେ ଗୁଟେ ଟ୍ରାଏଲଟେ କରୁନ୍, ଆର୍ ତାର୍ ପରେ ଆପଣ ଚାଷୀ ଭାଇ ମାନକୁ ପୁଣି ବାର୍ତ୍ତା ଦେବେ, ନିଶ୍ଚିତ ସକ୍ସେସ୍ ହେବା। ଏକର ପ୍ରତି 2000, 2500 ଟଙ୍କା ଖର୍ଚ୍ଚାରେ ଫୁଲ ଅମଲ ହେଇପାରବା ଆଜ୍ଞା। ଏକର ପ୍ରତି ଆପଣମାନେ ଆରାମ ସେ 70 ପ୍ୟାକେଟ ଧାନର ଅମଲ କରବେ, ଯେନ୍ଟା କି ଆପଣଙ୍କର 10,000 ଟଙ୍କାର ପୁରା ପୁରା ଆପଣଙ୍କର ସଂରକ୍ଷଣ ହେଇଯାଉଛେ। ଇ ନୀତିକେ ଅବଲମ୍ବନ କରୁନ୍, ଚାଷୀର ଏକତାଟାକେ ସବୁବେଲେ ବଜାୟ ରଖୁନ୍। ଆର୍ ଆପଣମାନେ ଯେତ୍କି ଦିନ ତକ୍ ସଂଗଠିତ ହେଇକରି ନାଇଁ ରହେବେ, ହେତ୍କି ଦିନ ତକ୍ ସରକାର ଆପଣଙ୍କର କଥା କର୍ଣ୍ଣପାତ ନାଇଁ କରେ ଆଜ୍ଞା, ନାଇଁ କରେ। ଅଯଥା ଚାଷୀ ନେତାକୁ ଠୁଲେଇ କରି ଆପଣମାନଙ୍କର ସମୟଟା ଯେନ୍ ବରବାଦ କରୁଛନ୍। ଧାନ ମଣ୍ଡିରେ ଚାଷୀ ବର୍ତ୍ତମାନ ବି ଜୁଗିଛେ, ସବୁ ଧାନ ଗଜା ଦେଇନେଲାନ, କିହେ ଆହା ଗୁଲଗୁଲା ନାଇଁ କରବାର୍, ନିଜର ବତରେ ନିଜେ ଯାଉଛନ୍ ଆଜ୍ଞା। ଫେର୍ ବି ଚାଷୀକେ ବୋଲୁଛନ୍, ଅନ୍ନଦାତା ବୋଲୁଛନ୍। ହେ ଚାଷୀର ଆହା ଗୁଲଗୁଲା ନିଶାସ ପଡ଼ବା। ଯେନ୍ ମାନେ ବି ଦୁରାଚାର କରୁଛନ୍, ଚାଷୀର ଉପରେ ଅତ୍ୟାଚାର କରୁଛନ୍, ହେ ଚାଷୀର ଆହା ଗୁଲଗୁଲା ନିଶାସରେ ହେ ତାକର ଘର ପରିବାର ବି କେବେ ସୁରକ୍ଷିତ ହେଇକରି ରହି ନାଇଁ ପାରେ ଆଜ୍ଞା। ସଭେ ଲୁଟ୍ ତରାଜ କରୁଛନ୍ ଚାଷୀର ଉପରେ। ମୁଇଁ ତ ବାର ବାର ଆପଣମାନକୁ କହୁଛେଁ, ଗୁଟେ ଖେଡ଼ ଧାନ ଯଦି ଚାଷୀ ଷ୍ଟୋର କରିକରି ରଖିନେଲା, ହାହାକାର ମଚିଯିବା ଆଜ୍ଞା। ସେହି ପ୍ରକାର ଏକତାଟାକେ ବି ଯଦି ନାଇଁ ରଖବେ, ଆର୍ ଆନ୍ଦୋଳନକେ ଖାଲି ଯଦି ପନ୍ଥା ନେଇକରି ଚଲବେ, କିହେ ନାଇଁ ଶୁନବାର୍। ଦେଖୁଥିବେ ଆଜ୍ଞା, ହେ ମଣ୍ଡିନୁ ଜୁଗି ଜୁଗି ଫେର୍ ବିଷ ବୋତଲ ଧରବାର୍କେ ପଡ଼ବା, ତଥାପି ଚାଷୀର କଥା କେହି ନାଇଁ ଶୁନନ୍। ଆର୍ ଫେର୍ ବି ବୋଲୁଛନ୍, ଚାଷୀକେ ଅନ୍ନଦାତା ବୋଲୁଛନ୍। ଆମେ ସେହି ଅନ୍ନଦାତାକେ ସେଲ୍ୟୁଟ କରୁଛୁଁ ଆଜ୍ଞା। ଆପଣଙ୍କର ଏକତା ରଖୁନ୍, ସବୁବେଲେ ସଂଗଠିତ ହେଇକରି ରହେମା, ଗୁଛା ହେଇକରି ଦେଖେଇ ନେମା ବରଗଡ଼ ଜିଲ୍ଲା ତଥା ଓଡ଼ିଶା ପ୍ରଦେଶକେ ଯେ ଆପଣମାନେ ଯେ ନାରା ଦଉଛନ୍ ଚାଷୀ ଏକତା ଜିନ୍ଦାବାଦ ବୋଲିକରି, ପ୍ରକୃତରେ ସେହି ଏକତାକେ ରଖିକରି କମ୍ ଖର୍ଚ୍ଚାରେ କେନ୍ତା କରି ଆଗକେ ବଢ଼ମା, ସରକାର ନିଜେ ସାଜିକରି ସରକାରକେ ଆମର ପାହାତଲେ ରଖମା, ସେ ବିଚାରଟେ ସମସ୍ତେ ହେଇକରି ମିଳିମିଶି କରି କରବେ। ଆର୍ ଆପଣମାନଙ୍କର ଘର ପରିବାରର ପୁଅ ପୁତ୍ରା ଭାଇ ଦେଇଟେ ବୋଲିକରି ସଦା ସର୍ବଦା ମୋର ମୁଡ ଉପରେ ଆଶୀର୍ବାଦଟେ ରଖିଥିବେ ବୋଲିକରି ଆପଣମାନକୁ ହାତ ଯୋଡ଼ିକରି ମୋର ଅନୁରୋଧ ରହୁଛେ। ଜୟ ଯବାନ, ଜୟ କିଷାନ, ଭାରତ ମାତା କି ଜୟ।